ନମସ୍କାର ଶ୍ରୋତା ବନ୍ଧୁ, ଆମେ ଉଣା ଅଧିକେ ଟିକେ ରଚି ଗୋଟେ ଛୋଟିଆ ମୋଟିଆ ଗୋଟେ କଳାକାରଟି। ଆଉ ଆଜି ଆପଣମାନଙ୍କର ପ୍ୟାରର ଲାଗି ବୋଲି ଆଜି ଆମେ ଲୋକଲୋଚନକେ ଆସି ପାରିଛୁ। ଆପଣମାନେ ପ୍ୟାର ଦେଇଛନ୍, ସଦା ସର୍ବଦା ପ୍ୟାର ଦଉଥିବେ, ହେନ୍ତା ଟିକେ ରଚେଇ କରି। ଆର୍ ଆଜି ଏନ୍ତା ଆଜ୍ଞାମାନକୁ ଯଦି ପାଇଛୁଁ, ଯିଏ କି ସୁନାମଧନ୍ୟ କଳାକାର। ଆଜି ଦେଖିପାରୁଥିବେ, ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ, ଇଆଡ଼େ ମୋର୍ ରମାକାନ୍ତ ଭାଇ ଅଛନ୍, ଶ୍ରୀମନ୍ତ ଦାସ। ସବୁ ଶ୍ରୋତା ବନ୍ଧୁମାନଙ୍କୁ ନମସ୍କାର। ଆମେ ଆଜି ଦୁଇ ପାର୍ଟି ଗୋଟେ ଜାଗାରେ ଭେଟ ପଡ଼ିଥିଲୁ, ବିଷମ କଟକ ମୁନିଗୁଡ଼ା ଆଡ଼େ ଆମର ଦୁଇ ପାର୍ଟି ପ୍ରୋଗ୍ରାମ ହେଲା। ଆଉ ଦାଦାମାନେ ଆମର ପଛେ ପଛେ ଆସୁଥିଲେ, ଆଉ ଗୋଟେ ଜାଗାରେ ଭେଟ ପଡ଼ିଲୁ, ବହୁତ ଖୁସି ଲାଗଲା। ଆମର ଶେଷଦେବ ଦାସ ସାଙ୍ଗେ ମୁଇଁ ଖାଲି ଫୋନ୍ରେ କଥା ହେଇଥିଲି, ଏବେ ତ ନ୍ୟାଚୁରାଲ୍ ନାଇଁ ଦେଖିଥିଲି, ଆଜି ଦେଖିକରି ବହୁତ ଖୁସି। ଆଉ ଆଜି ତୁମର ଗାଁ କେନ୍ ଗାଁ ପ୍ରୋଗ୍ରାମ? ଆଜି ଆମ ଲୋଇସିଙ୍ଗା। ଆଉ ଦାଦାମାନଙ୍କର ଫ୍ରେଣ୍ଡ ମାନେ ସବୁ ଲୋଇସିଙ୍ଗା ଏରିଆକେ ଆସନ୍, ପ୍ରୋଗ୍ରାମ ଦେଖିବେ। ଆଉ ଆମର ବେଞ୍ଜାରନ୍ ଦଣ୍ଡ ହେବା ଆମର ମୁନାପାଲି। ବେଲପଲା ମୁନାପାଲି ଥି ହେବା। ଆଉ ସମସ୍ତେ ଆସବେ, ଆମର ଦୁଇ ପାର୍ଟିକେ ଦେଖିବେ ପ୍ରୋଗ୍ରାମ। ଆଉ ଆମର ଶେଷଦେବ ଦାକେ ମୁଇଁ ଗୋଟେ ଅନୁରୋଧ କରବି ଯେ ଗୋଟେ ଗୀତ ଗୋଟେ ଶୁଣାବେ। କହବାକେ ନାଇଁ ପଡ଼େ ଗୋ ମାଇ, ରେ ଗୋ ମାଇ, କହବାକେ ନାଇଁ ପଡ଼େ। କାଣା କି ମୁଇଁ ତମେ ନାଇଁ କହବାର ଆଗରୁ ମୁଇଁ ଗାଇମି ବୋଲି କହିଥିଲି ନ। ତ ଆର୍ ଗୋଟେ କଥା, ସେ ଆମର ଉତ୍କଣ୍ଠ ନାଇଁ କି? ଆମର ଉତ୍କଣ୍ଠ ମହାନନ୍ଦ ଭାଇ, ସେ ଭାଇ ଦି ପଦ କହିବେ। ଆଜ୍ଞା ନମସ୍କାର। କହ, ଦି ପଦ କହ ରେ ମୋର୍ ସୁନା ଭାଇ। ଆଜ୍ଞା ନମସ୍କାର, ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆର୍ ଏନ୍ତା ଆମର୍ କଳାକାର ଭାଇମାନକେ ଏନ୍ତା ସାହାଯ୍ୟ କରୁଥାଉନ୍, ଆର୍ ଯେନେ ପ୍ରୋଗ୍ରାମ ହେଲେ ଆସୁନ୍। ଆଉ ଆମର୍ ରୋଜିନ ଭାଇ, ଆମର୍ ଆସ ଗୁରୁ, ଆମର୍ ରୋଜିନ ଭାଇକେ ଦି ପଦ କହମା, ସେ ଭାଇ ଦି ପଦ କିଛି କହେବେ। ଆମର ସିକ୍ୟୁରିଟି କାଇଁ? ସିକ୍ୟୁରିଟି ଆଜ୍ଞା ଡ୍ରେସ୍ ନାଇଁ ପିନ୍ଧି ଆଜି। ହଉ, ଆମର୍ ରୋଜିନ ଆଜ୍ଞା ଦି ପଦ କହେବେ। ଭାଇ ନମସ୍କାର। ଆଜି ଗୋଟେ ବନ୍ଧୁ ମିଲନ ହେଇଛେ ଆମର୍ ରମାକାନ୍ତ ଭାଇ ସାଙ୍ଗେ, ସେ ସୋନି ଭାଇ ସାଙ୍ଗେ। ସୋନି, ମା ଗୋ, ମୋର୍ ସୋନା ଦିଏ। ଆଜି ବହୁତ ବଢ଼ିଆ ଦିନଟେ ମିଲନ ହେଇଛେ ଆମର, ଯେହେତୁ ବନ୍ଧୁ ମିଲନଟେ ଏଇଟା। ସବୁ କଳାକାର ଆକ୍ଚୁଆଲି ଗୋଟେ ମାର ଛୁଆ ଆମେ, ଯେନେ ଭେଟ ପଡ଼ିଲେ ଏନ୍ତା ସବୁବେଳେ ବନ୍ଧୁ ମିଲନଟା ଥାଉ, ସବୁବେଳେ ରହିଥାଉ। ଭାବ ପ୍ରେମଟା ରହିଥାଉ ସମସ୍ତଙ୍କର। ଆଉ ଭଗବାନଙ୍କର ଆଗେ ଆମେ ଏତ୍କି ଖାଲି ମାଗଣି କରମୁ, ସବୁ କଳାକାର ବହୁତ ଆଗକେ ଯାଉ, ବହୁତ ନାଁ କମୁ। ଯାହା ହଉ, କିଏ ଛୋଟ ନାଇଁ କି କିଏ ବଡ଼ କଳାକାର ନାଇଁ, ସେ କଳାକାର ମାତ୍ରକେ ସମସ୍ତେ ସମାନ ଆଏ। ମୋର୍ ଯୁଡ଼ିଆ ମାଇ, କେଡ଼େ ନେ ଭାଗ୍ୟ, ଇଆଡ଼େ ଫେର୍ ମୋର୍ ଦଦା ଉତ୍କଣ୍ଠ ମହାନନ୍ଦ, ଇଆଡ଼େ ଶେଷଦେବ ମହାନନ୍ଦ, ଯୁଡ଼େ ମାଇ ଆମର୍। ତ ସେଥିର୍ ଲାଗି ତ ଆଜି ମୋର୍ ଟୁନୁ ଭାଇ ଅଛନ୍, ଟୁନୁ ଭାଇ ଦି ପଦ କହେବେ। ଆଜି ଆମର୍ ରମାକାନ୍ତ ଭାଇ ପହଲା ଏଟା ଭେଟ୍ ପଡ଼ନୁ, ଆଜି ଫୋନ୍ରେ କଥାବାର୍ତ୍ତା ହେଇଥିନୁ। ଆଜି ଭେଟ୍ ପଡ଼ିକରି ବଞ୍ଜାରାନ ପାର୍ଟି ସାଙ୍ଗେ ଭେଟ୍ ପଡ଼ିକରି ଆଜି ବହୁତ ଖୁସି ଲାଗୁଛେ। ଆରୁ ଆମତେ ରମାକାନ୍ତ ଭାଇ କହିଛନ୍, ସିଓର ଗାଇବେ ଗୀତଟେ, ଯେ କି ମୋର୍ ପୂଜ୍ୟ ଗୁରୁ ରାମଚନ୍ଦ୍ର ସୁନା, ତାଙ୍କର ଗୀତଟେ ଗାଇବେ। ତାଙ୍କର ଲେଖା ତ ପୁରା କାଣେ କମାନ, ପୁରା ଏକ ନମ୍ବର ଲାଗ୍ସି ମତେ। ଆଜ୍ଞା, ପ୍ରୋଗ୍ରାମ କରି କରି ବି ତଣ୍ଟି ମାନେ ଟିକେ ବସି ଯାଇଛେ। ଆଗୋ କଥା ଗୁଟେ କହେମି ବୋଲି ଆସିଛ ଗୋ ମାଇ ଗୋଲାର ମାଲି। କଥା ଗୁଟେ କହେମି ବୋଲି ଆସିଛ ଗୋ ମାଇ ଗୋଲାର ମାଲି। ବିହାରୀ ମଲି ମୋର୍ କମଲା କଲି। ଲାଜ ଲାଗୁଛେ ମାଇ ଗୋ କହେମି କେନେ ବୋଲି। ଲାଜ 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 ଲାଗୁଛେ ମାଇ ଗୋ କହେମି କେନେ ବୋଲି। ସଖା ହୋ, କାଣା ହେଇଛେ? କାଣା ହେଇଛେ ପିଲା? ଏ ପିଲା, ଓ ବା। ଆଜି ମୋର୍ ମାଇକେ ଭେଟିକିରି ମତେ ବି କୁର୍ତ୍ତ କୁର୍ତ୍ତ ଲାଗୁଛେ। ଆଗୋ ଆସ ମାଇ ମୋର୍ ପାଖେ ଆସ, କହିଦେମି କଲା କଲା ଗୋ, ମାଇ କହିଦେମି କଲା କଲା। ଆସ ମାଇ ମୋର୍ ପାଖେ ଆସ, କହିଦେମି କଲା କଲା ଗୋ, ମାଇ କହିଦେମି କଲା କଲା। କେଡ଼େ ଆଶା ନେଇ, କେଡ଼େ ଆଶା ନେଇ ଆସିଛ ମାଇ ଗୋ, କହିଦେମି କଲା କଲା। କେଡ଼େ ଆଶା ନେଇ ଆସିଛ ମାଇ ଗୋ, କହିଦେମି କଲା କଲା। ମାଇ ଗୋ, ମତେ ବଡ଼ ଡର ଲାଗୁଛେ ଗୋ ମାଇ। କିଛି ଡରବାର ନାଇଁ ନ ବାବୁ। ମତେ ଲାଜ ଲାଜ ଭଲ ଲାଗୁଛେ। ମାଇ ଗୋ, ଆଗୋ କହିଦେନି ସିନା ଶରମ ଝାଲେ ଭିଜି ଗଲି, ଭିଜି ଗଲି ଗୋ, ମୁଇଁ ଭିଜି ଗଲି, ଭିଜି ଗଲି। ବନ୍ଧୁ ଆରୁ ରମାକାନ୍ତ ଭାଇ କହେଲେ ପଦେ ଶୁନେଇଦେଲି। ଆଉ ମୁଇଁ ରମାକାନ୍ତ ଭାଇକେ ରିକ୍ୱେଷ୍ଟ କରମି, ସେ ଭାଇ ପଦେ ଶୁନାବେ। ଠିକ୍ ଅଛେ, ଦାଦାଟା ତ ମାନ୍ଦରରେ ଗଲା, ମୁଇଁ ଟିକେ ଢୋଲର ଗାନା ଗୁଟେ କହେବି। ହଁ, ହଁ। ଯେନ୍ତା ମତେ ଚିଢ଼େଇଥିଲେ, ମୁଇଁ ବି ତାଙ୍କୁ ଚିଢ଼େଇବା ଗାନା। ହଁ, ଠିକ୍ ଅଛେ, ଠିକ୍ ଅଛେ। ଢୋଲ ପେଟି ଆନ ଆଜ୍ଞା। ବୁଝ ଟିକେ। ଚାଲ, ରେଡି। ତ ଆମର ବାବୁ ଆମର କୁଞ୍ଜ ଘରକେ ଆସିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ମତେ ଅନେକ ପ୍ରକାରର କଥା କହେଲେ। ହେଁ। ଆଗୋ ହେନ୍ତା ନାଇଁ କହନ। କିଏ ରେ? ଘରକେ ଫେରି ଯହନ। ମାନ୍ୟରେ ଭଣଜା, ତୁମେ ନନ୍ଦର ନନ୍ଦନ। କ୍ୟା ବାତ ରେ ମୋର କାବରୀ। ମାଇଁ ଗୋ। କିଏ ମୋର କଲା ବଦନ। ଫେରି ଯ ଗୋ ବାବୁ, ତୁମେ ତୁମର ସଦନ। ଆଜି ଫିରାଥି ନାଇଁ, ଆଜି ରୁହାଥି ଆର୍ ଖାଇ ପିଇକିରି ଶୁଆଥି। ଶୁଆଥି। ଦରକାର ନାଇଁ ନା ତମର ଏନ୍ତା। ଏ ହେନ୍ତା ନାଇଁ କହନ, ଘରକେ ଫେରି ଯହନ। ହେନ୍ତା ନାଇଁ କହନ, ଘରକେ ଫେରି ଯହନ। ମାନ୍ୟରେ ଭଣଜା, ତୁମେ ନନ୍ଦର ନନ୍ଦନ। ଇ ମୋର କଲା ବଦନ। ଶାଶୁର ପିଲା ତୁମେ, ଏନ୍ତା କଥା ନାଇଁ କହନ। ତୁମର ମାମୁଁ ଜାନଲେ ମତେ। ମୁଇଁ ତମର ବିନା ମୋର ଜୀବନ ଅଧୁରା। ଏ ଧନ। ରାଧା ବିନା କୃଷ୍ଣ ଅଧା, ହଁ। କୃଷ୍ଣ ବିନା ରାଧା। ଏ ସୁନା। ତ ଆମର ଗୀତ ପସନ୍ଦ ଲାଗଲେ ଆମର କମେଣ୍ଟରେ ଜଣାବେ। ଆଉ ଆମର ରଜନୀ ଦାଦାକେ ମୁଇଁ ଗୁଟେ ରିକ୍ୱେଷ୍ଟ କରିବି। ହଁ, ରଜନୀ ଭାଇ, ରଜନୀ ଭାଇ। ଆବେ ଆସ। ଆରେ ହେଇଛେ ଅନ୍ଧାର ମେଲେଛି କାଲ। ତୁମର କଥା ଭାବି ଲାଗୁଛେ ଡର। ଛାଡ଼, ଛାଡ଼, ଛାଡ଼ ମୋର ପୁଟକି। ଗୁଲା, ଗୁଲା। ତୁମର ମୋର ଭିତରି କଥା, ଇଟା ତୁମର ମୋର ଭିତରି କଥା ହେ। ତମେ ଦିନ ବେଲେ ଆସିଥିଲେ ଗୋ ରାଜା ବନେଇ ହେଇଥିତା। ବୋଇଲେ ନିଜର ମାଇଁ ଘରକେ ଆମକୁ ନା ଦିନ ବି ତ ଦେଖିକରି। ଗୋ ସମିଆ ବୋଲି କଥା ଟେ ଭାଇ, ଅଛେ। ନିଜର ମାଇଁ ଘରକେ ଆମକୁ ନା। ନିଜର ଲୋକ ହେଲେ ବି। ହଏ। ତମେ ଦିନ ବେଲେ ଆସିଥିଲେ ଗୋ ରାଜା ବନେଇ ହେଇଥିତା। ଆରେ ହେଇଛେ ଅନ୍ଧାର ମେଲେଛି କାଲ। କଥା ଭାବି ଲାଗୁଛେ ଡର। ହେଇଛେ ଅନ୍ଧାର ମେଲେଛି କାଲ। କଥା ଭାବି ଲାଗୁଛେ ଡର। ଇଟା ତୁମର ମୋର ଭିତରି କଥା। ଇଟା ତୁମର ମୋର। ଏ ପିଲା। ଏ ତମେ ଦିନ ବେଲେ ଆସିଥିଲେ ଗୋ ରାଜା। ତମେ ଦିନ ବେଲେ ଆସିଥିଲେ ଗୋ ରାଜା। ଦିନ ବେଲେ ଆସିଥିଲେ ଗୋ ରାଜା। ତମେ ଦିନ ବେଲେ ଆସିଥିଲେ ଗୋ ରାଜା। ତ ଇଟା ମୋର୍ ରଜିନ୍ ମାଇଁ ଗାଇଲେ, ରମାକାନ୍ତ ମାଇଁ ବି ଗାଇଲେ। ତ ମୁଇଁ ତ ଗୁଟେ ଶେଷଦେବ କୃଷ୍ଣ ଗାଇଲି, କଣ୍ଠ ମହାନ ସେ କୃଷ୍ଣ ମାଇଁକେ ଗାଇଲେ। ଏ ଗାଇବେ। ଏ ଗାଇବେ। ହଁ, ମର୍ଦଲ ଧର। ଦୁଇ ଲୋକ ରାଧା ରାଧା ଢୋଲ ଢୋଲ ଟି କଲ। ଆମେ ଭାଇ ଭାଇ ମର୍ଦଲ ମର୍ଦଲ ମର୍ଦଲ। ତ ସେଥିଲାଗି ମୋର ଶ୍ରୋତା ବନ୍ଧୁ, ଆଉ ଆମର ଉତ୍କଣ୍ଠ ଭାଇ। ସେ କେନ୍ଟା ଗୋଟେ କହୁଥିଲା? ଉତ୍କଣ୍ଠ ମହାନା। ଆରେ ବାବୁ! ଦୂତୀ ଗୋ, ଅମା ଝୁଲା ନାଇଁ କରନ ମତେ। କିଏ ରେ? ଆଗ କହେବୁ ଯା, ଚନ୍ଦନ ମୁହିଁ ଚଟ ଚପାକେ। ଦୂତୀ ଗୋ, ଅମା ଝୁଲା ନାଇଁ କରନ ମତେ। କହେବୁ ଯା, ଚନ୍ଦନ ମୁହିଁ ଚଟ ଚପାକେ। ଆଗ କିଆ ଫୁଲକେ ଯଉବନ ତାର ପୁନି ଜହନ ବାଗି ଚେହେରା। ଗିରି ଦାତି ବାଗି ଚେହେରା ଧରିଛେ ମନ ନାଇଁ ହୁଏ ମାତା। ସଖା ହୋ। ଇ କାଲି ଧାକିଥିଲି ଯମୁନାର କୂଲେ, କାଲି ଧାକିଥିଲି ଯମୁନାର କୂଲେ, ଆଖି ମାରି ଦେଲା ମତେ, ମତେ, ମତେ। କିଏ ଆଖି ମାରଲା ଦାଦା? ସେଇ ମୋର୍ ରାଧା ମାଇ। ସେ ସୁନ୍ଦରୀଟା? ହଏ, ହଏ। ସେ ନଥ ପିନ୍ଧି? ହଏ, ସେ ଗୋଲ ମୁହିଁ। ହଁ, ମୋର୍ ସୁନ୍ଦରୀ। ଦୂତୀ ଗୋ, ଝୁଲା ନାଇଁ କରନ ମତେ। କହେବୁ ଯା, ଆନବୁ ଯା, ଚନ୍ଦନ ମୁହିଁ ଚଟ ଚପାକେ। ବାह, क्या बात ରେ। ବହୁତ ଆପଣମାନଙ୍କୁ କେନ୍ତା ଲାଗଲା ଆମର ଏ କଳାକାରମାନଙ୍କୁ ଭେଟି କରି? ଆର୍ ଗୁଟେ ଆର୍ ଗୁଟେ ମର୍ଦୁଆ ଖାଇବେ। ଆର୍ କାଣା କାଣା, ଗୁଟେ, ହଉ, ଗୁଟେ। ଶ୍ରୋତା ବନ୍ଧୁ। ଆମର ବାଣୀ ନନୀ କର୍ମା। ବାଣୀ ନନୀ, ଆମର ବାଣୀ ନନୀ ମାନେ ତ ସେମାନେ ନାଚି ନାଚିକି ହେରାସ ହେଇଯାଇଛନ୍, ଆଗରୁ ବାହାରିଛନ୍। ସେ ଘିଆଲି ହେଇଗଲା ନା? ସେଥିଲାଗି ଶ୍ରୋତା ବନ୍ଧୁ, ଆଜି ଆମର ଏ ଡିସ୍ ଟିମ୍କେ ଭେଟିକରି ଆପଣମାନଙ୍କୁ କେନ୍ତା ଲାଗିଛି, ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆରୁ ମୁଇଁ ସବୁବେଲେ ଚାହେଁସି ସେ ସତବର୍ତ୍ତି ସବୁବେଲେ ସାଫା। ମୋର୍ ସଫା ଅଛି, କଚଡ଼ା ଅଛି। ନାଇଁ, ସଫା ଅଛି। ଆର୍ ଆମର ଏ ଭାଇମାନଙ୍କର ଦିଲ୍ ବି ସବୁବେଲେ ସାଫା। ଆପଣମାନେ ବି ହେନ୍ତା ସାଫାରେ ପିଆର ଟିକେ ଦେବେ। ଉଣା ଟିକେ ଟିକେ ରହିଛେ କରି। ଆଉ କାଣା କହେମୁ, ଆଜି ଗୁଟେ ଜାଗା ମୁଇଁ ଥିନି ବିଶ୍ୱନାଥପୁର, ଆପଣ କେନେ ଥିଲେ? ମୁନିଗୁଡ଼ା। ମୁନିଗୁଡ଼ା। ଆଗ୍ ପଛ୍, ଆଗ୍ ପଛ୍ ହେଇକରି ଆସ୍ଲୁ, ଆଜି ଭେଟ୍ କଲୁ, ଆଉ ଭିଡ଼ିଓ ବନାଲୁ ଆଜ୍ଞା। ଏତ୍କି କହିକିରି ଆମେ ରହୁଛୁ। ନମସ୍କାର। ନମସ୍କାର।